ଦେଖାବାର୍କେ ଯାଉଛେଁ ମୁଇଁ ସମ୍ବଲପୁରୀ ଲେଖା। ଚାଲ, ଯାହା କିଛି ସାମଗ୍ରୀ ଲାଗୁଛେ ଆପଣମାନଙ୍କୁ ଦେଖଉଛେଁ। କିଛି ବାଇଗଣ ନେଇଛେଁ, କିଛି ମାଖନ୍ ନେଇଛେଁ, ବଡ଼୍ ଟମାଟରଟେ ନେଇଛେଁ, ବଡ଼୍ ପିଆଜଟେ ନେଇଛେଁ, ପାଞ୍ଚଟା କଞ୍ଚା ମିର୍ଚା ନେଇଛେଁ, ତାର୍ ସାଙ୍ଗେ ଅରୁଆ ଚାଉଲ୍, ସୁର୍ଷୋ ତେଲ, ଛୋଟ ଚନା ଡାଲି, ଲେସୁନ୍, ଶୁଖା ମିର୍ଚା, ଧନିଆ ପତର୍, କାରିଆ ପତର୍, କଡି, ଲୁଣ, ଜିରା, ହଲ୍ଦି, ମିର୍ଚା ଗୁଣ୍ଡ। ଏବେ ମୁଇଁ ଫାର୍ଷ୍ଟ ପ୍ରଥମେ ତେଲ ଦେଇ ଦଉଛେଁ। କିଛି ସୁର୍ଷୋ ତେଲ ଆପଣଙ୍କୁ ଦେଇ ଦଉଛେଁ, ଦେଖୁନ୍। ତେଲଟା ଗରମ ହେଇଗଲାନ, ଏବେ ମୁଇଁ ପିଆଜ ଦେଇ ଦଉଛେଁ। ପିଆଜ ଏନା ବଡ଼ ବଡ଼ କରି କାଟିଛେଁ। ତାର୍ ଉପରେ ବାଇଗଣ ଦେଇ ଦଉଛେଁ। ମାଖନ୍ ଦେଇ ଦଉଛେଁ। ଭଲସେ ପୁରା ମିଶେଇ ଦେବେ। ଟିକେ ଫ୍ରାଏ କର୍ମା, ବେଶୀ ଫ୍ରାଏ ନାଇଁ କରୁ। ଆମର୍ ପରିବାଟା ଟିକେ ଫ୍ରାଏ ହେଇଗଲା, ଆଉ ବେଶୀ ଫ୍ରାଏ ନାଇଁ କରୁ। ତାର୍ ଉପରେ ଏବେ ଟମାଟର ଦେଇଦେମା, କଞ୍ଚା ମିର୍ଚା ଦେଇ ଦଉଛେଁ। ଭଲସେ ଟିକେ ମିଶେଇଦେମା। ଲୁଣ ସବୁ ଦେଇ ଦଉଛେଁ ମୁଇଁ। ହଲ୍ଦି ଅଧା ଚାମଚ ଦେଇ ଦଉଛେଁ। ଆଉ ଅଧା ଚାମଚ ଦେଇ ଦଉଛେଁ। ଏବେ ମୁଇଁ କଡି ଦେଇ ଦଉଛେଁ। ତିନିଟା ଆମୁଲ ଦେଇ ଦଉଛେଁ। ଛୋଟ୍ ଚଣା ଯେନ୍ ବୁତରେଇକି ରଖିଥିଲି ଅଧା ଘଣ୍ଟା ଆଗରୁ, ସେଟା ମୁଇଁ ଦେଇ ଦଉଛେଁ। ଏବେ ମୁଇଁ ଗରମ ପାନି କରିଥିଲି, ଦେଖୁନ୍, ସବୁ ପକେଇ ଦଉଛେଁ। ବୁତରେଇକି ଯେନ୍ ରଖିଥିଲି 1 ଘଣ୍ଟା ଆଗରୁ ଅରୁଆ ଚାଉଲ୍, ଏଟା ସବୁ ଅରୁଆ ଚାଉଲ୍କେ ପିସିଦେମା। ଏବେ ଗ୍ରାଇଣ୍ଡିଙ୍ଗରେ ମୁଇଁ ଦେଇ ଦଉଛେଁ ଅରୁଆ ଚାଉଲ୍। ତାର୍ ସାଙ୍ଗେ ଦୁଇଟା ଶୁଖା ମିର୍ଚା, କିଛି ଲେସୁନ୍ ନେଇଛେଁ। ଆମର୍ ଅରୁଆ ଚାଉଲ୍ ବଟା ହେଇଗଲା। ଦେଖୁନ୍, ଏନ୍ତା ଦରଦର କରି ଟିକେ ବାଟିବେ, ପୁରା ପାଲିସ୍ ନାଇଁ କରିବେ, ଲେଥାରେ ଦେଲେ ବହୁତ ଭଲ୍ ଲାଗ୍ସି। ଆମର୍ ପାନିଟା ଫୁଟି ଆସ୍ଲାନ, ଟିକେ ଭଲ୍ସେ ଫୁଟି ଯାଉ। ତାର୍ ଉପରେ ଆମେ ଅରୁଆ ଚାଉଲ୍ ବଟାଟା ଦେଇଦେମା। ଭଲ୍ସେ ଫୁଟିଗଲେ ତାପରେ ଦେଇଦେମା। ଏବେ ଦେଖୁନ୍, ପୁରା ଆମର୍ ପାନିଟା ପୁରା ଫୁଟିଗଲାନ। ଯାହା କିଛି ପରିବା ପକେଇଥିଲି ସବୁ ସିଝିଗଲାନ। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏବେ ଅରୁଆ ଚାଉଲଟା ଯେନ୍ ଆମର୍ ବଟା ହେଇଥିଲା, ଧୀରେ ଧୀରେ କରି ଦେମା, ସାଙ୍ଗେ ସାଙ୍ଗେ ସବୁ ନାଇଁ ଦଉଁ। ଗ୍ୟାସ୍ର ସିମ୍କେ ମୁଇଁ କମ୍ କରିଦଉଛେଁ, ଅଧିକା ରଖିବେ ନାଇଁ, ସବୁବେଳେ କମ୍ କରିଦେବେ। ଯେତେବେଲେ ମିକ୍ସଚର୍ଟା ପକଉଛନ୍, ପୁରା ଏମିତି ଧୀରେ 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 ପକେଇ ପକେଇ ଏମିତି ଘାଣ୍ଟିବେ, ନାଇଁ ତ ତାର ପୁରା ଧଲା ଧଲା ପୁରା ଆସିଯିବା, ଭଲ୍ ନାଇଁ ଦିଶେ। ଆଉ ଧୀରେ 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 ପୁରା ଏନ୍ତା ଦେବେ। ଅରୁଆ ଚାଉଲ୍ ବଟା ଯେତେବେଲେ ଦେଇଦେଲି, ଦେଖୁନ୍ କେତେ ବଢ଼ିଆ ପୁରା ଦିଶଲା। ଆଉ ଆମର୍ ଲେଥାଟା ବି ଏନ୍ତା ପୁରା ମୋଟା ଆସିଗଲାନ, ଏତ୍କି ମୋଟା ଆମକୁ ଦରକାର। ଏଟା ଟିକେ ଫୁଟି ଯାଉ 2-3 ମିନିଟ୍, ତାପରେ ଗ୍ୟାସ୍କେ ବନ୍ଦ କରିଦେମା। ଏବେ ମୁଇଁ ଧନିଆ ପତ୍ର ଟିକେ ପକେଇ ଦଉଛେଁ। ତାର୍ ସାଙ୍ଗେ ଅଳ୍ପ ମିର୍ଚା ଗୁଣ୍ଡ ଦେଇ ଦଉଛେଁ। ଭଲସେ ଏନ୍ତା ଘାଣ୍ଟି ଦେବେ। ଆମର୍ ଲେଥା ହେଇଗଲା। କିଛି ସୁର୍ଷୋ ତେଲ୍ ଦେଇ ଦଉଛେଁ, ଛୋଟ୍ ଚାମୁଚରେ ଚାମଚେ। ସୁର୍ଷୋ ତେଲ୍ ଗରମ ହେଇଗଲାନ, ଏବେ ମୁଇଁ ପଞ୍ଚଫୁଟନ୍ ଦେଇ ଦଉଛେଁ। ଚାରିଟା ଶୁଖା ମିର୍ଚା ଦେଇ ଦଉଛେଁ। ଏବେ ମୁଇଁ କାରିଆ ପତର୍ ଦେଇ ଦଉଛେଁ। ଗ୍ୟାସ୍କେ ଏବେ ମୁଇଁ ବନ୍ଦ କରି ଦଉଛେଁ। ଆଉ ଏବେ ଲେଥାରେ ସବୁ ଢାଲି ଦଉଛେଁ। ଢାଲିକିରି ଏନ୍ତା ପୁରା ଘାଣ୍ଟି ଦେବେ। ବହୁତ ବଢ଼ିଆ ବାସ୍ନା ଆସୁଛେ। ଆପଣମାନେ ବର୍ଷା ଦିନେ ଥଣ୍ଡା ଥି ଏନ୍ତା ପୁରା ବନେଇକିରି ଖାଉନ୍, ବହୁତ ବଢ଼ିଆ ଲାଗ୍ସି ସମ୍ବଲପୁରୀ ଲେଥା। ଦେଖୁନ୍, ଗୋଟେ ଗୋଟେ ପରିବା ପୁରା ଆମର ପୁରା ସିଝିକିରି ଅଛେ, ବହୁତ ବଢ଼ିଆ ବାସ୍ନା ଆସୁଛେ। ଆଉ ଟିକେ ମୁଇଁ ଧନିଆ ପତର୍ ଦେଇ ଦଉଛେଁ। ଆମର୍ ସମ୍ବଲପୁରିଆ ଲେଥା ପୁରା ରେଡ଼ି ହେଇଗଲା। ଆମର୍ ସମ୍ବଲପୁରିଆ ଲେଥା ରେଡ଼ି ହେଇଗଲା। ଏବେ କମେଣ୍ଟ କରି ମତେ ଜଣାବେ, ମୋର୍ ରେସିପିଟା ଆପଣମାନଙ୍କୁ କେନ୍ତା ଲାଗଲା। ଆଉ ମୋର୍ ଯଦି ରେସିପି ଆପଣମାନଙ୍କୁ ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ମତେ କମେଣ୍ଟ କରି ଜଣାବେ। ମୁଇଁ ସମ୍ବଲପୁରୀ ଲେଥା ବନେଇଛେଁ ଆଜି ଆପଣମାନଙ୍କର ଲାଗି। ସମସ୍ତେ ଦେଖୁନ୍ ଆଉ ସବସ୍କ୍ରାଇବ୍ କରୁନ୍।